ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ଆର୍ ଆଜିର୍ ଯେନ୍ ବ୍ଲଗ୍ ହେବା, ସେଟା ଓଡ଼ିଆରେ ହେବା। ତ ସଦାବେଲେ ମୁଇଁ ହିନ୍ଦୀନେ ବ୍ଲଗ୍ କରସି, ତ ଆଜି ଓଡ଼ିଆନେ ବ୍ଲଗ୍ ବନାବାର କାରଣ କାଣା କି, ଯେହେତୁ ଆଜି ନୂଆଖାଇ, ତ ନୂଆଖାଇ ତ ଆମର୍ ପଶ୍ଚିମ ଓଡ଼ିଶାର ଯେନ୍ ମେନ୍ ତେହ୍ୱାର, ତ ସେଥି ତ ବ୍ଲଗ୍ ବନାବାର ବହୁତ ହି ଜରୁରୀ ଓଡ଼ିଆନେ। ତ ସେଥିର୍ ଲାଗି ମୁଇଁ ଇ ଓଡ଼ିଆନେ ବ୍ଲଗ୍ ବନଉଛେଁ। ତ ଆମେ ମାନେ କେନ୍ତା ନୂଆ ଚୁଡ଼ା ଖାଇସୁଁ ଆର୍ କେନ୍ତା ନୂଆଖାଇ ପୂଜା ପାଠ କରସୁଁ, ତ ସବୁ ଇ ବ୍ଲଗ୍ନେ ଆପଣ ମାନକେ ଦେଖବାକେ ମିଲବା। ତ ବ୍ଲଗ୍କେ ଫାଷ୍ଟରୁ ନେଇକରି ଲାଷ୍ଟ ତକ୍ ଜରୁର ଦେଖବେ। ତ ଦେଖୁଥିଅନ୍। ତ ସକାଲ ସକାଲ ଏନ୍ତା ମାହୋଲ ରହିଛେ ଦେଖ ସାଙ୍ଗମାନେ। ଆଉ ଦେଖୁଛେଁ ମୁଇଁ ଭିତର ଯାଇକରି ଘରେ କାଣା ଚାଲିଛେ ନୂଆଖାଇ ହିସାବରେ। ତ ଏଇଠି ବାପା ଅଛନ୍ ଦେଖ, ଶୋଇଛନ୍। ଆଉ ଏଇଠି ମା କାଣା ବନଉଛନ୍, କାଣା ବନଉଛୁ ଦେଖ, ପିଠା। भाई, मजा आया। ପିଠା ବନେଇ ସାରଲୁ ନା? କେନ୍ସେ ଦେଖ। ଚାଲିଛେ। ଅଧା ଚାଲିଛେ। ଆଉ ଇଥି ବନେଇଛୁ କାଁ? ହେ ଦେଖ, ଆର୍ ଇଥି ବି ବନା ଗଲା ନା। ଯେ ଯେ ପିଠା ଖାଇବାର ଅଛେ, ମକେ ମେସେଜ କର, ପଠେଇଦେମି, ପାର୍ସଲ କରିଦେମି ଅନଲାଇନରୁ। ତ ଦେଖ, ଏନ୍ତା ବନା ଚାଲିଛେ ପିଠା, ଦେଖ କେନ୍ତା ଚାଲିଛେ ବନା। ତ ମାର୍ ହାତର ପିଠା ଖାଇଲେ ତ ବହୁତ ବଢ଼ିଆ ଲାଗ୍ସି, ଜାଣା ବି ତ ମାର୍ ହାତର ଟେଷ୍ଟ ଏକାନ ଅଲଗା, ଆର୍ ସ୍ୱାଦ ଏକାନ ହେତିଟା ମଜା। ତ ଦେଖ, ଏନ୍ତା କରି ବନା ଚାଲିଛେ। ତ ଆର୍ କାଣା ଚାଲିଛେ? ତ ଇଆଡ଼େ ଭାବି ପୂଜା କରୁଛନ୍ ସକାଲ ସକାଲ ଗାଧି ଫିଦି କରି। ତ ଏବେ ମା ଦୁକାନ ପଠେଇଛେ ବଜାର ବୁଜିର୍ ଯିବାକେ, କାଣା କାଣା ସାମାନ ଆନବାକେ। ତ ସାମାନ ଆନିକରି ଆଏମା। ଆର୍ ଇଟା ଦେଖ, ଦୁକାନ ବି ଦେଇଛୁ ଆମେ, ଖାଇବାଟା ଦୁକାନ। ତ ଖାଇବାଟା ବି ଘିନି ଆଏବ ଆମର୍ ଦୁକାନକେ। ତ ଚାଲ ବଜାର ଯାଇକରି ଆଏମା। A few moments later. ତ ସାଙ୍ଗମାନେ, ମୁଇଁ ଏବେ ଜଷ୍ଟ ମାର୍କେଟରୁ ଆସଲି, ଆଉ ଯେତେ ସବୁ ଘରର ସାମାନ କିଣିବାର ଥିଲା ସବୁ କିଣି କୁଡ଼ା କରି ଏବେ ଜଷ୍ଟ ଆସଲି। ଆଉ ସାନ ବାପା ମାନେ ଆଉ ମୋର୍ ବଡ଼ ଭାଇ ମାନେ କାମ ଯାଇଛନ୍ ଡ୍ୟୁଟି, ତ ସେମାନେ ଏବେ ଟିକେ ଲେଟ୍ ହେବା ଆସବାଟା। ତ ଆପଣ ମାନକେ ଆମେ ଡାଇରେକ୍ଟ ଆମର ଫ୍ୟାମିଲି ରେଡି ହେଇକରି ଡାଇରେକ୍ଟ ପୂଜାରେ ମିଲୁଛୁଁ। ତ ଚାଲ ମିଲମା। A few moments later. ତ ସାଙ୍ଗମାନେ ଦେଖ, ଇଟା ଏବେ ଆସିଗଲେ ନା ଆମର ସବୁ ରେଡି କରି, ଇଟା ସାନ ବାପା ଆଉ ଇଟା ଆମର ବଡ଼ ଭାଇ ମାନେ। ତ ସମସ୍ତଙ୍କୁ ଆମର ତରଫନୁ ନୂଆଖାଇ ଜୁହାର। ତ ଚାଲ ଏବେ ଆମେ ପୂଜା ଷ୍ଟାର୍ଟ କରମା। ମା ଗୋ ମୋର୍ ମା ସମଲେଇ, ମା ଗୋ ମୋର୍ ମା ସମଲେଇ, କାଏଁ ଯେ ଅଛୁ ମୁହୁଁକେ ଫୁଲେଇ। ମା ଗୋ ମୋର୍ ମା ସମଲେଇ, କାଏଁ ଯେ ଅଛୁ ମୁହୁଁକେ ଫୁଲେଇ। ରଞ୍ଚେ ରଞ୍ଚେ ଆମେ ମା ତୋର୍ ଛୁଆ, ରଞ୍ଚେ ରଞ୍ଚେ ଆମେ ମା ତୋର୍ ଛୁଆ, ତୋର୍ ବିନେ ଯିମୁ ଆରୁ କାହିଁ, କାଏଁ ଯେ ଅଛୁ ମୁହୁଁକେ ଫୁଲେଇ। ମା ଗୋ ମୋର୍ ମା ସମଲେଇ, କାଏଁ ଯେ ଅଛୁ ମୁହୁଁକେ ଫୁଲେଇ। ମା ଗୋ ମୋର୍ ମା ସମଲେଇ, କାଏଁ ଯେ ଅଛୁ ମୁହୁଁକେ ଫୁଲେଇ। ଅନ୍ଧାର ରାତି ତୁଇ moments later. ତ ସାଙ୍ଗମାନେ, ଏବେ ପୂଜା ସରଲା। ହେ ଦେଖ, ଏବେ ଟିକା ଟୁକି ଲଗେଇ ହଉଛନ୍ ଏଟା ଦିଦି ଭନ୍ ମାନେ ଦେଖ। ତ ଏବେ ଟିକା ଟୁକି ଲଗେଇ ହେଲ? ହାଁ? ଟିକା ଟୁକି ଲଗେଇ ହେଲ ତ? ହଁ, ତ ଏବେ ଚାଲ ଖିରି ଖାମା। ହଁ, ଚାଲ। A few moments later. ତ ଏବେ ଆମେ ସବୁ ନୂଆ ଚଉରା ଖାଇନୁ ନା, ଏବେ ଆମର୍ ମା ମାନେ, ଆମର୍ ସାନ ମା ମାନେ ଆର୍ ମୋର୍ ଭନ୍ ମାନେ ଏବେ ସବୁ ଖାଇବେ। ତ ଦେଖେଇ ଦଉଛେଁ ଟିକେ। ତ ହେ ଦେଖ, ଇଟା ମୋର୍ ଭନ୍ ମାନେ ବସିଛନ୍, ଆର୍ ଇଟା ମୋର୍ ସାନ ମା, ଇଟା ମୋର୍ ମା, ଆର୍ ଇଟା ମୋର୍ ଭାବି, ଆର୍ ଇଟା ବି ମୋର୍ ସାନ ମା, ଇଟା ବି ମୋର୍ ଦୁଇଟା ଭାବି। ତ ଏବେ ଇମାନେ ଦେଖ ଖାଉଛନ୍ ନୂଆ ଚଉରା। ତ ଚାଲ ଷ୍ଟାର୍ଟ କର। ଇସ୍। A few moments later. ତ ଏବେ ମା ମାନେ ଆର୍ ସବ୍ ଭନ୍ ମାନେ ଖାଇ ସାରଲେ ନା, ଏବେ ଜୁହାର ସରନ୍ ଯେନ୍ଟା କରସନ୍, ତ ହେଟା ହବା ଆର୍ ନୂଆଖାଇ ଜୁହାର ଯେନ୍ଟା ବୋଲସନ୍। A few moments later. ତ ସାଙ୍ଗମାନେ, ଆମର୍ ନୂଆଖାଇ ପୂଜା ପାଠ ସବୁ ସରଲା ନା, ଜୁହାର ଭେଟ ଘାଟ ବି ସବୁ ହେନୁ ନା। ତ ଆମର୍ ନୂଆଖାଇ ଓଡ଼ିଆ ବ୍ଲଗ ତମମାନକେ କେନ୍ତା ଲାଗଲା, କମେଣ୍ଟ ବକ୍ସ ନେ ଯାଇକରି ଜରୁର କହ। ଆଉ ଆର୍ ବି ହେନ୍ତା ଆଗକେ ଓଡ଼ିଆ ବ୍ଲଗ ଦେଖବାକେ ଚାହୁଁଛ ବୋଲେ ହେଟା ବି କମେଣ୍ଟ କେ ଯାଇକରି ଜରୁର କହ। ତ ଭିଡିଓ କେ ଲାଇକ୍ କର ଆର୍ ଚ୍ୟାନେଲ କେ ନୂଆ ଆଇଛ ବୋଲେ ସବସ୍କ୍ରାଇବ କର। ତ ଚାଲ ମିଲମା ଆର୍ ଗୁଟେ ନେକ୍ସଟ ବ୍ଲଗ ନେ। ବାଏ।